ତ ଗୁଡ୍ ମର୍ଣ୍ଣିଂ ସାଙ୍ଗମାନେ, କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ। ତ ମୁଇଁ ବି ଭଲ୍ ଅଛେଁ। ତ ଦେଖିପାରୁଥିବେ, ଇ ସାମାନଟେ ଲାଗି ଆମେ ପାଇକମାଲ ଯାଉଛୁଁ, ଯେନ୍ଟା ଦେଖଉଛେଁ। ଆଉ ଆମେ ବାହାରିଛୁ ଝାରବନ୍ଧରୁ ପାଇକମାଲ, ପାଇକମାଲ ନ ମିଲବା ସେ ସାମାନଟା। ତ ଇଟା ଗଲା ଗଲା ବେଲେ ମାନେ ସନ୍ଦାଦର ବ୍ରିଜର ଟିକେ ଦେଖମା ଆପଣଙ୍କୁ, ସନ୍ଦାଦର ବ୍ରିଜ ନ କାମ୍ ହଉଛେ। ତ ରାସ୍ତା ଦେଖି ପାରୁଥିବେ କେନ୍ତା ହେଇଛେ ଯେ ସନ୍ଦାଦର ନୁ ଲେ ଗଲା ବେଲେ ଆମର ପାଇକମାଲ ରାସ୍ତା। ଆଉ ଇନ ଦେଖିଥିବେ ରାସ୍ତାର ହାଲତ କେନ୍ତା ହେଇଛେ ଯେ। ଇ ବାଟେ ଯିବେ ବେଲେ ମାନେ ନଟ୍ ବୁଲୁ ସବୁ ଇଟବା। ନିଜର ନଟ୍ ବୁଲୁ ତ ପଲେଇଛୁ। ଇଟା ଟୁଙ୍ଗି ଦାଦର, ଟୁଙ୍ଗି ଦାଦର ଟିକେ ବାଗିର ଭିଡିଓ, କେନ୍ତା କରି ମୋଟରସାଇକେଲ ଥି ବସିଛେ। ତ ଇଟା ବୈତାଲି ନୁ ଟିକେ ମୁଇଁ ଦେଖାଲି, ଦେଖବ ବେଲେ ଯେନ୍ତା ରାସ୍ତା ହେଇଛେ ଯେ ମୁଡ଼ର ବାଲ୍ ବୁଲି ବି ହିଟି ଯିବା ଏନ୍ତା ଲାଗୁଛେ। ବାଲ୍ ବି ଏନ୍ତେ ହିଁ ମୋର୍ ଝଡ଼ି ବସଲାନ। ତ ଇଟା ଫିର୍ ଏନ୍ତା ଦେଖମା, ପଲେଇ ଆସ୍ନୁ ଆମେ ଯେତେବେଲେ ଅମଠି ପାସ୍କେ, ସେ ଜାଗାରେ ବି ଦେଖି ପାରୁଥିବେ, ଏନ୍ତା ହିଁ ରାସ୍ତା ଅଛି, ଖାଲି ରାସ୍ତା ହିଁ ରାସ୍ତା ଖରାପ ଅଛି। ସେ ଅଟୋ ଥି ମାନେ ଯେନ୍ ମାନେ ବସିଥିଲେ, ଟ୍ରାକ୍ଟର ବାଗିର୍ ଏନ୍ତା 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 ହାଚକି ହାଚକି ହେଇକିରି ଯାଉଛନ୍, ସେମାନେ ବି ହସତ୍ ଯାଉଥିଲେ। ତ ଦେଖି ପାରୁଥିବେ, ଏଠି ଯେନ୍ତା ଟର୍ନିଂ ଅଛେ ଆମର ଅମଠି, ଇଟା ଟିକେ ସ୍କୁଲ ଦେଖି ପାରୁଥିବେ, ସ୍କୁଲ ଲାଗିକରି ବି ରାସ୍ତା ଏନ୍ତା ଖରାପ ଅଛି। ଖାଲି ଆଜି ରାସ୍ତା ହିଁ ଏନ୍ତା ଅଛି, ଦୁନିଆ ରାସ୍ତା ଏନ୍ତା ହେ। ତ ଦେଖି ପାରୁଥିବେ, ଆମେ ପଲେଇ ଆଉଛୁ। ତାର୍ ପରେ ଇଟା ଅମଠି, ସେନ କନଷ୍ଟ୍ରକ୍ସନ ଚାଲିଛେ, ବ୍ରିଜ କାମ ହଉଛେ ଅମଠିରେ। ତ ଏଠି ଯାବର ବଡ଼ି ଯାବର ବ୍ରିଜ ତିଆର ହଉଛେ, ଦେଖି ପାରୁଥିବେ। ଆଉ ସେନକର କଥା କାଣା କହେମା, ସବୁ ଧୁରକୁଟା ଛାଡ଼ି ଯାଉଛେ ରାସ୍ତା। ଆଉ ଇଟା ଯେତେବେଲେ ଟିକେ ପଲେଇ ଆନୁ ଅମଠି ଡେଇକିରି, ରାସ୍ତା ଟିକେ ଭଲ୍ ଅଛେ ଯେ ଏନ୍ତା ଭଲ୍ ଲାଗଲା। ଦଲ ବି କହୁଛନ୍, ଏ ରାସ୍ତା ଇନୁ ହିଁ ଠିକ୍ ଅଛେ ବୋଲି କହୁଛନ୍। ତ ଦେଖି ପାରୁଥିବେ, ଇନ ଏତେ ସ୍ପିଡ୍ ପଲଉଛନ୍ ଯେ ମାନେ। ଆଉ ଗୁଟେ କଥା କହେମା ବୋଲେ, ଏନ ହୀରାପୁର ଛକରୁ ଯେତେବେଲେ ଗଲା ବେଲେ ମତେ ଖାଲି କାଣା ଦିଶଲା ସେ ଜାଗାରେ, ଦେଖଲି କି ମୁଇଁ ବହୁତ ବଢ଼ିଆ ଖାଲି ଧାନ୍ କେ ଦେଖିଛେ, ସେଟା ଯେନ୍ତା ପ୍ରକାର ଚାଷ୍ ହେଇଛେ ଯେ ବହୁତ ବଢ଼ିଆ ଦିଶୁଛେ। ଭିଡିଓଟା ଯଦି ଭଲ୍ ଲାଗଲା, ଖରାପ ଲାଗଲା, ଯେନ୍ତା ବି ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆର୍ କାଣା କାଣା କରସନ୍ ଯେ ତାର୍ ସାଙ୍ଗେ କରି ନେଇଥିବେ। ଏନ୍ତା ଏନ୍ତା ମିନି ବ୍ଲଗ୍ ମାନେ ଆପଣମାନଙ୍କୁ ଦେଖେଇଦେମି ମୁଇଁ, ଯେନ୍ଟା କି ବୋଲେ ଆମେ ଯେନ୍ତା କରି ପାଇକମାଲ ହେଲା ଭିତରେ, ପାଇକମାଲ ଯେନ୍ତା ଏଣ୍ଟ୍ରି କରୁଛୁଁ, ଏନ୍ତା ପାଇକମାଲ ଭିତରକେ ପଶୁଛୁଁ। ଦେଖ, କୁକୁର ମାନେ କେନ୍ ଆଡ଼େ ସେଟିଂ ହେଇକରି, ଗ୍ୟାଙ୍ଗ ହେଇକରି କେନ୍ ଆଡ଼େ ବାହାରୁଛନ୍। ଦେଖିପାରୁଥିବେ, ଏଇଟା ପାଇକମାଲର ଇଆଡ଼ୁ ଆମର ଝାରବନ୍ଧ ଆଡ଼ୁ ଗଲା ପରେ ଯେନ୍ ଲେଫ୍ଟ ସାଇଡ୍ ଘର୍ ମାନେ ଅଛେ, ସେ ଘର୍ ମାନକେ ତାଲ୍ ଗଛ୍ କେଁ କେଁ ଗଛ୍ ଜଗା ହେଇଛେ। ଆର୍ ଯେନ୍ତା କରି ଆମେ ଯାଉଛୁଁ, ଇଟା ଛକ୍ ନୁ ଦେଖାମି କାଣା ହେଇଛେ। ଛକ୍ ନୁ କାଣା ହେଇଛେ ଦେଖାମି ବୋଲେ, ସିଧା ଆମର ଯାଏସନ୍ ନରସିଂହନାଥ ରାସ୍ତା ଏ, ସିଧା ଆମର ଝାରବନ୍ଧ ଆଡ଼ୁ ସିଧା ଯିବେ ବୋଲେ ଏଟା ନରସିଂହନାଥ। ଆଉ ଛକ୍ ନୁ ହିଁ ମାନେ ବତେଇ ଦେଇଛନ୍ ଯେ ରାସ୍ତା ଇଆଡ଼କେ ଯିବ ବୋଲେ ଝାରବନ୍ଧ ସେତ୍କି ଏକଦମ୍ ଖରାପ ଅଛେ। ତମେ ଦେଖି ଚାହିଁକରି ଯଅ, ଗାଡ଼ି ଗୁଡ଼ାକେ ସଜେଇ କରି ଯଅ, ନାଇଁ ହେଲେ କିଛି ବି ହେଇପାରେ। ତ ଛକୁ ଆମେ ଯେନ୍ତା ସିଧା ଆମେ ପଲେଇ ଗନୁ ସିଧା ଆମର ପଦମପୁର ରାସ୍ତା ଆଡ଼େ। ତ ଇ ବ୍ଲଗ୍ କେନ୍ତା ଲାଗଲା, ଲାଇକ୍ କରବେ, କମେଣ୍ଟ।